ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ମୁଇଁ ସଙ୍ଗୀତା। ଆଜି ମୁଇଁ ଫେର୍ ଗୁଟେ ନୂଆ ରେସିପିଟେ ନେଇକରି ଆସିଛେଁ। ଆଜି ପୁରାପୁରି ଗୁଟେ ୟୁନିକ୍ ଷ୍ଟାଇଲରେ ଗୁଟେ ନାସ୍ତାର ରେସିପିଟେ ନେଇକରି ଆସିଛେଁ। ଆଜି ଆମେ ବନାମା ମୁଢ଼ିରେ ଚକୁଲି ପିଠା, ଆପଣ ଚିଲା ବି କହିପାରବେ। ଇ ନାସ୍ତା ବହୁତ ଜଲଦି ବନିଯିସି ଆଉ ବହୁତ ଟେଷ୍ଟି ଲାଗ୍ସି। ତ ଭିଡିଓ ଆମେ ଷ୍ଟାର୍ଟ କର୍ମା। ତ ମୁଇଁ ଇନେ 3 କପ୍ ମୁଇଁ ମୁଢ଼ି ଏଡ୍ କରୁଛେଁ। ଆପଣ ଗୁଟେ ଗିନାରେ ବି ମାପିକରି ଆପଣ ଏଡ୍ କରିପାରବେ। ମୁଇଁ ଇନେ ମେଜରିଂ କପରେ ମାପିକରି ଏଡ୍ କରୁଛେଁ। ଏବେ ଆମେ ତାକେ ଭଲ୍ ଭାବେ ଟିକେ ଧୁଇଦେମା, କାଏଁଯେ କି ମୁଢ଼ିକେ ଭାଜଲା ବେଲେ ସେଥିରେ ଗୁଟେ ବାଲି ଅଂଶଟା ଥାଏ। ତ ସେ ବାଲି ଅଂଶକେ ବାହାର କରବାର୍ ଲାଗି ଆମେ ତାକେ ଫାର୍ଷ୍ଟ ଧୁଇଦେମା ପାଣିରେ। ତ ଭଲ୍ ଭାବେ ଟିକେ ହାଲକା ହାଲକା ହାତରେ ଆପଣ ଟିକେ ମିଶେଇ ମିଶେଇ କରି ଆପଣ ଧୁଇଦେବେ, ତାକି ବାଲିଟା ତଲେ ରହିଯିବା, ଆଉ ମୁଢ଼ିଟା ଉପରେ ଭାସିଯିବା। ତ ଦେଖିପାରୁଥିବେ, ଏନେ ମୁଇଁ ଧୁଇ କରି ବାହାର କରିଦେଇଛେଁ। ଇଟା ମୁଇଁ ଦୁଇ ତିନ୍ ଥର ଧୁଇଲା ବାଦ ମୁଇଁ ଇଟା ସଫା ପାଣି ଦେଇଛେଁ। ସଫା ପାଣିରେ ଏବେ ଆମେ 15 ମିନିଟ୍ ତାକେ ବତରବାର୍ ଲାଗି ଛାଡ଼ିଦେମା। ତ ତାର୍ ଲାଗି ଆମେ ଗୁଟେ ଚଟନିଟେ ରେଡି କର୍ମା। ତ ଇନେ ମୁଇଁ ନେଇଛେଁ ଚେରି ଟମାଟର, ଇଟା ଆମର୍ ଛାତରେ ହେଇଥିଲା, ମୁଇଁ ଆପଣକେ ଭିଡିଓରେ ଦେଖେଇଥିବି। ବହୁତ ବଢ଼ିଆ ହେସି ଆମର୍ ଚେରି ଟମାଟର। ତାର୍ ସାଙ୍ଗେ ମୁଇଁ ଇନେ ଦେଇଦେବି ଧନିଆ ପତର, ଆଉ ଇନେ ଦେଇଦେବି ଅଦା 1 ଇଞ୍ଚର ଆଉ ଲେସୁନ୍ ଚାଏର୍ରୁ ପାଞ୍ଚଟା କଲି, ତାକେ ଛୋଟ ଛୋଟ କାଟି ଦେଇଛେଁ। ଏବେ ଇଟାକେ ବି ଗ୍ରାଇଣ୍ଡର ଜାର୍ରେ ମୁଇଁ ଏଡ୍ କରିଦେବି। ଏବେ ମୁଇଁ ଏଥିରେ ଦେଇଦେବି କଞ୍ଚା ଲଙ୍କା ଦୁଇଟା। ଯଦି ଆପଣକେ କଞ୍ଚା ଲଙ୍କା ପସନ୍ଦ ନିନ ତ ଆପଣ ସ୍କିପ୍ ବି କରିପାରବେ। ଏବେ ମୁଇଁ ସ୍ୱାଦ ଅନୁସାରେ ଏଥିରେ ନୁନ୍ ଏଡ୍ କରିଦେବି। ନୁନ୍ ଦେଲା ବାଦ ଆମେ ଟିକେ ବାଗିର୍ ପାଣି ଦେଇଦେମା, ବେଶୀ ପାଣି ନି ଦେବେ। ତ ଇନେ ପାଣି ଦେଇକରି ମୁଇଁ ଭଲ୍ ଭାବେ ଗୁଟେ ଫାଇନ୍ ପେଷ୍ଟଟେ ତିଆରି କରିଦେବି। ଆଉ ଇନେ ଆମର୍ ଚଟନି ପୁରାପୁରି ରେଡି ହେଇଯାଇଛେ। ଆପଣ ଦେଖିପାରୁଥିବେ କେତେ ବହୁତ ସୁନ୍ଦର ଲାଗୁଛେ, ଖାଇବାରେ ବି ବହୁତ ଚଟପଟା ଲାଗ୍ସି। ଆଉ ଚେରି ଟମାଟର ଟିକେ ଖଟା ଲାଗ୍ସି ତ ବହୁତ ଚଟପଟା ଲାଗ୍ସି, ଆପଣ ଥରେ ଟ୍ରାଏ କରବେ। ଆଉ ଇନେ ଆମର୍ ମୁଢ଼ି ବି ବତରି କରି ପୁରାପୁରି ରେଡି ହେଇଯାଇଛେ, ଦେଖିପାରୁଥିବେ ଭଲ୍ ଭାବେ ବତରି ଯାଇଛେ। ଏବେ ଆମେ ମୁଢ଼ିକେ ଛାନିଦେମା, ତାର୍ ପାଣିଟାକେ ଆମେ ବାହାର କରିଦେମା, ମୁଢ଼ିକେ ଅଲଗା କରିଦେମା। ତ ଛାଣି ଛାଣି କରି ମୁଇଁ ଇନେ ଗ୍ରାଇଣ୍ଡର ଜାର୍ରେ ମୁଇଁ ଦେଇଦେବି, କାଏଁଯେ କି ଆମକେ ଇଟା ପିସବାର ଅଛେ, ତ ଗ୍ରାଇଣ୍ଡର ଜାର୍ରେ ମୁଇଁ ଡାଇରେକ୍ଟ ଦେଇ ଦଉଛେଁ। ମୁଢ଼ିକେ ଆପଣ ଭଲ୍ ଭାବେ ଛାନି କରି ଦେବେ, ବାଲି ଅଂଶ ଦେଖବେ ନି ରହେବାର୍ କଥା। ଇନେ ମୁଇଁ ମୁଢ଼ି ନେଇଥିଲି 3 କପ୍, ତ ତାର୍ ସାଙ୍ଗେ ମୁଇଁ ଅଟା 1 କପ୍ ଇନେ ଏଡ୍ କରୁଛେଁ, କାଏଁଯେ କି ଆମର୍ ଖାଲି ମୁଢ଼ିରେ ଚକୁଲି ପିଠା ନି ହୁଏ, ତ ତାକେ ବାଇଣ୍ଡିଂ ଦେବାର୍ ଲାଗି ମୁଇଁ ଇନେ ଅଟାର ବ୍ୟବହାର କରୁଛେଁ। ଆଉ ଇନେ ମୁଇଁ 1 କପ୍ ମୁଇଁ ଦହି ଏଡ୍ କରୁଛେଁ, ଟିକେ ହାଲକା ଖଟାପନ୍ ଆସବାର୍ ଲାଗି। ଆଉ ତାର୍ ସାଙ୍ଗେ ଯେନ୍ କପ୍ରେ ମୁଇଁ ଦହି ନେଇଥିଲି, ସେଥିରେ 1 କପ୍ ମୁଇଁ ଇନେ ପାଣି ଏଡ୍ କରୁଛେଁ, ଭଲ୍ ଭାବେ ଗୋଲେଇ କରି ଇନେ ଏଡ୍ କରିଦଉଛେଁ। ଏବେ ଆମେ ତାକେ ପିସି ଦେମା। ତ ଇନେ ଦେଖିପାରୁଥିବେ ଟିକେ ଦରଦରା ପିସି ହେଇଛେ। ଏବେ ମୁଇଁ ସେଥିରେ ଆଉ ଯେତ୍କି ଲାଗ୍ବା ପାଣି, ସେତ୍କି ପାଣି ଦେଇକରି ଇନେ ଭଲ୍ ଭାବେ ଗୁଟେ ଫାଇନ୍ ପେଷ୍ଟଟେ ତିଆରି କରିଦେବି। ତ ଇନେ 1 କପ୍ ପାଣି ଆଉ ଦେଇଥିଲି, ଆଉ ଇନେ ପିସି କରି ମୁଇଁ ଆନି ଯାଇଛେଁ। ଗୁଟେ ବାଉଲରେ ମୁଇଁ ଇଟା ବାହାର କରିଦେବି। ଆଉ ଇନେ ଦେଖିପାରୁଥିବେ କେତେ ପତଲା କରିଛେଁ, ଆପଣ ସେଇ ଭାବେ ଆପଣ କରିଦେବେ। ଆଉ ଇନେ ଦେଖିପାରୁଥିବେ ମୁଇଁ କେତେ ଚିକନ କରି କରି ମୁଇଁ ବାଟି ଆନିଛେଁ। ଆମେ ଯେନ୍ତା ଚାଉଲର ଚକୁଲି ପିଠା ବନାସୁଁ, ସେଇ ଭଳିଆ ଆପଣ ବାଟିଦେବେ ପୁରା ଚିକନ କରି କରି। ଆଉ ଇନେ ବେଟରକେ ଆପଣ ବେଶୀ ପତଲା ବି ନି କରବେ, ନହେଲେ ଉଠାଲା ବେଲେ ଭଲ୍ କରି ନି ହୁଏ। ଆଉ ଇନେ ସ୍ୱାଦ ଅନୁସାରେ ମୁଇଁ ନୁନ୍ ଦେଇ ଦେଇଛେଁ, ନୁନ୍ ଦେଇକରି ଭଲ୍ ଭାବେ ମିଶେଇ ଦେବି। ଆଉ ଇନେ ଦେଖିପାରୁଥିବେ ବହୁତ ବଢ଼ିଆ କରି ମିଶି ଯାଇଛେ। ଯେହେତୁ ଆମେ ଚକୁଲି ପିଠାଟା ଇନଷ୍ଟାଣ୍ଟ ବନଉଛୁଁ, ସେଥିରେ 2 ପିଞ୍ଚ ଆମେ ସୋଡ଼ା ଏଡ୍ କରିଦେମା, ତାକି ଯେତେବେଲେ ବି ଚକୁଲି ପିଠାଟା ଆମେ ବନାମା, ତ ଭଲ୍ ଭାବେ ସେଟା ଜାଲିଦାର ବନବା ଆଉ ଭଲ୍ ଭାବେ ଫୁଲବା। ତ ମୁଇଁ ସୋଡ଼ାକେ ଦେଇକରି ଇନେ ଭଲ୍ ଭାବେ ଗୋଲେଇ ଦେବି। ଆଉ ଯେତେବେଲେ ବି ଆପଣ ସୋଡ଼ାଟାକେ ଏଡ୍ କରବେ, ତ ତୁରନ୍ତ ହି ଆପଣ ଚକୁଲି ପିଠାଟା ଷ୍ଟାର୍ଟ କରିଦେବେ। ତ ଇନେ ମୁଇଁ ତାୱା ଗରମ ହେବା ଲାଗି ରଖିଦେଇଥିଲି, ସେଥିରେ ଆମେ ତେଲ୍ ଏଡ୍ କରିଦେମା, ଗ୍ରୀସ୍ କରିଦେମା ତାର୍ ଉପରେ। ଆଉ ତାର୍ ବାଦ ଆମେ ଚକୁଲି ପିଠାଟା ଆମେ ଏଡ୍ କର୍ମା। ତ ଇନେ ମୁଇଁ ଗୋଟେ ଗୋଟେ ଡୁଆ କରି କରି ଇନେ ଏଡ୍ କରବି। ତ ଫାର୍ଷ୍ଟ ମୁଇଁ ଗୋଟେ ଡୁଆ ଦେଇଛେଁ, ଯଦି ଆପଣକେ ଲାଗ୍ବା କି ଆଉ ଗୋଟେ ଡୁଆ, ତ ଆପଣ ଆଉ ଗୋଟେ ଡୁଆ ଦେଇକରି ଭଲ୍ ଭାବେ ଗୋଟେ ରାଉଣ୍ଡ ସେପ୍ର ଆପଣ କରିଦେବେ। ତ ଇନେ ଦେଖିପାରୁଥିବେ ମୁଇଁ ହାଲକା ହାତରେ କରିଛେଁ। ଆଉ ଧ୍ୟାନ ରଖବେ, ଇ ଚକୁଲି ପିଠାଟା ବହୁତ ନରମ ହେସି, ତ ଆପଣ ଦେଖିକରି ରାଉଣ୍ଡଟା କରବେ, ନହେଲେ ଉଠିଯିବା। ତ ଇନେ କଭର କରିଦେଇଥିଲି, କଭର କରି କରି ମୁଇଁ 1 ମିନିଟ୍ ପକାଲା ବାଦ ମୁଇଁ ଆପଣ ଦେଖିପାରୁଥିବେ ବହୁତ ବଢ଼ିଆ ଭାବେ ଉଲ୍ଟି ଯାଇଛେ, ଭଲ୍ ଭାବେ ତାର୍ କଲର୍ ବି ଚେଞ୍ଜ ହେଇଯାଇଛେ। ଆଉ ମୁଇଁ ଇଟା ଉଠେଇ କରି ଆନି ଆଇଛେଁ। ତ ଇନେ ସେମ୍ ପ୍ରୋସେସରେ ମୁଇଁ ବାକିଟାକେ ବି ବନେଇଦେବି। ତ ଇନେ ତେଲ୍ ଘଷି ଦେଇଛେଁ, ଆଉ ଇନେ ଦୁଇ ଡୁଆ ମୁଇଁ ବେଟରଟାକେ ଦେଇଦେବି। ଆଉ ହାଲକା ହାତରେ ଆମେ ତାକେ ରାଉଣ୍ଡ ସେପ୍ଟା ଦେଇଦେମା। ଆମେ ଯେନ୍ତା ନର୍ମାଲ ଚକୁଲି ପିଠା କରସୁଁ ଚାଉଲରେ, ସେଥିରୁ ବହୁତ ପତଲା ହେସି ସେ ଚକୁଲି ପିଠା ନୁ। ତ ଇନେ ମୁଇଁ କଭର କରିଦେଇଛେଁ ଆଉ ସେମ୍ ପ୍ରୋସେସରେ ମୁଇଁ ବାକିଟା ବି ବନେଇ ଦେଇଛେଁ। ଆଉ ଇନେ ଦେଖିପାରୁଥିବେ ମୁଇଁ ରେଡି କରି କରି ରଖିଦେଇଛେଁ ଚଟନି ସାଙ୍ଗେ। ଆଉ ଇନେ ମୁଇଁ ଆପଣକେ ଦେଖଉଛେଁ ଇ ଚକୁଲି ପିଠା କେତେ ନରମ ହେସି। ଆଉ ବହୁତ ଜଲ୍ଦି ତ ବନିଯିସି ଆଉ ବହୁତ ଟେଷ୍ଟି ବି ଲାଗ୍ସି। ଆପଣ ତ ମୁଢ଼ି ସୋଜ୍ ଖାଇଥିବେ, ଝାଲମୁଢ଼ି କରି କରି, ୟା ତ ଆପଣ କିଛି ବି ଆଇଟମ୍ କରି କରି ସେଟା ଖାଇଥିବେ, କିନ୍ତୁ ଚକୁଲି ତ ଆପଣ ନି ଖାଇଥିବେ। ଆପଣ ଥରେ ଟ୍ରାଏ କରବେ, ମୁଢ଼ିର ଚକୁଲି ପିଠା ବି ବହୁତ ଟେଷ୍ଟି ଲାଗ୍ସି। ଆଉ ଇନେ ଦେଖିପାରୁଥିବେ କେତେ ନରମ ହେଇଛେ। ଆମେ ନର୍ମାଲ ଯେନ୍ତା ଚାଉଲରେ ଚକୁଲି ପିଠା ବନାସୁଁ, ସେତାନୁ ବହୁତ ଟେଷ୍ଟି ଲାଗ୍ସି ଇ ଚକୁଲି ପିଠା। ତ ଆପଣ ଥରେ ଜରୁର ଟ୍ରାଏ କରବେ, ଭଲ୍ ଲାଗିଥିବା ବେଲେ ଭିଡିଓକେ ଲାଇକ୍ କରିଦେବେ। ତ ଆଜି ରହିଲି, ଫେର୍ ମିଲମା ନୂଆ ଭିଡିଓ ସାଙ୍ଗେ।